ଆଜି ଆମେ ବନାବା ଚାଲୁନ୍ କଞ୍ଚା ଗ୍ରୀନ୍ ମଟର ଚାଟ୍। ଆପଣ ଗ୍ରୀନ୍ ମଟର ଚାଟ୍କେ ଏମିତି କରି ବନେଇ ଦେଖୁନ୍, ଦେଖିବେ ଛୁଆମାନେ ମାଗି ମାଗି ଖାଇବେ। ଥଣ୍ଡା ହେଇଛି, ସେଥିଲାଗି ମୋର୍ ଆବାଜଟା ଭଲ୍ ନାଇଁ ଆସବାର୍। ନମସ୍କାର, ମୁଇଁ ସ୍ୱାଗତ କରୁଛେ ଆପଣମାନଙ୍କୁ ଦେବୀ ଏମ୍ ରୋଷେଇକେ। ଚାଲୁନ୍ ଫିର୍ ବନାମା ଟେଷ୍ଟି ଚଟପଟି ଗ୍ରୀନ୍ ମଟର ଚନାର ଚାଟ୍। ଆମେ ଇନୁ ଗ୍ୟାସ୍ରେ ପ୍ୟାନ୍ ବସେଇଦେମା, ଗୋଟେ ନୁ 2 ଚାମଚ ବାଗି ତେଲ ଦେଇଦେମା। ଗରମ ହେଲାନ ଗୋଟେ ଚାମଚ ଆମେ ହଳଦୀ ଦେଇଦେମା, ଗୋଟେ ଚାମଚ ଆମେ ମିର୍ଚା ଗୁଣ୍ଡ ଦେଇଦେମା। ମୁଇଁ ଇନୁ ପାଉଡ଼ର ନେଇଛେ, ହାଲକା ଟିକେ ଭାଜିଦେମା। 3ଟା ମିଡ଼ିୟମ୍ ସାଇଜ୍ର ଆଲୁ ନେଇଛେ, ଆଲୁକେ ଆମେ ଭାଜିଦେମା ଯେନ୍ତା ମସଲାଟା ଆଲୁ ସାଙ୍ଗେ ମିକ୍ସ ହେଇଯିବା। ଇନ ଆଲୁଟା ଭାଜି ହେଇଗଲାନ, ଆମେ ଆଲୁକେ ଗୋଟେ ପ୍ଲେଟ୍ରେ କାଢ଼ିଦେମା। ଇହାଦେ ଆମେ ଯେନ୍ ଗ୍ରୀନ୍ ମଟର ନେଇଛୁଁ ସେଟାକେ ଆମେ ସିଝେଇଦେମା। ଫ୍ଲେମ୍ଟା ଆମେ ମିଡ଼ିୟମ୍ ରଖ୍ମା, ହାଲକା ସିଝାମା, ବେଶୀ ବେଲ୍ ତକ୍ ନାଇଁ ସିଝୁ। ଦେଖୁନ୍ ଇନ ଚନାଟା ସିଝିଗଲାନ, ଆମେ ଗ୍ୟାସ୍କେ ବନ୍ଦ କରିଦେମା ଆଉ ଚନାକେ ଛାନିଦେମା। ଇନ ଯେନ୍ ଭାଜିକି ରଖିଥିଲା ଆଲୁକେ ଆମେ ଇହାଦେ ତାର ଛୋଟ ଛୋଟ ପିସ୍ କରିଦେମା, ଏନ୍ତା କାଟିଦେମା। ଦେଖୁନ୍ ଇନ ମୁଇଁ ଇନ ଏଡ଼କି ଏଡ଼କି ସାଇଜ୍ କରି କାଟି ଦଉଛେ ଆଲୁମାନଙ୍କୁ। ଆପଣମାନେ ଆଲୁକେ ନାଇଁ ଭାଜି କରି ବି ଚାଟ୍ ବନେଇ ପାରବେ, ହେଲେ ଯଦି ଆଲୁକେ ଭାଜି କରି ନେବେ ହେଲେ ଚାଟ୍ଟା ବହୁତ ହି ଟେଷ୍ଟି ଲାଗ୍ସି। ଇନ ମୁଇଁ ସବୁ ଆଲୁକେ କାଟି ଦେଇଛେ। ଆମେ ଇନ ଗୋଟେ ବୋଲ୍ରେ ଯେନ୍ ଛାନିଥିଲା ମଟର ଚନାକେ ଦେଇଦେମା, ଯେନ୍ କାଟିକି ରଖିଥିଲା ଆଲୁକେ ଚନାରେ ଦେଇଦେମା। ଇନ ମୁଇଁ 2ଟା ପିଆଜକେ ଛୋଟ ଛୋଟ କରି କାଟି ଦେଇଥିଲି, ପିଆଜକେ ଆମେ ଦେଇଦେମା ଏଥିରେ। ଇନ ମୁଇଁ କିଛି ମୁଫଲିକେ ତେଲେ ଭାଜି ଦେଇଥିଲି, ଏଥିରେ ଦେଇଦେମା ମୁଫଲିକେ ବି। ଇନ ଆମେ କଞ୍ଚା ମିର୍ଚାକେ ଛୋଟ ଛୋଟ କରି କାଟିକରି ଦେମା। ସ୍ୱାଦ ଅନୁସାରେ ଆମେ ଲୁଣ ଦେଇଦେମା। ମୁଇଁ ଇନୁ 1 ଚାମଚ ଲୁଣ ଦଉଛେ, ହାଫ୍ ଚାମଚ ବାଗିର ଆମେ କଲା ଲୁଣ ଦେଇଦେମା। ଏଥିରେ ଆମେ 1 ଚାମଚ ଚାଟ୍ ମସଲା ଦେଇଦେମା, କିଛି ଧନିଆ ପତ୍ର ଦେଇଦେମା। ଫାଳେ ଲେମ୍ବୁକେ ଆମେ ଏନ୍ତା ଚିପି କରି ତାର ରସ ଦେଇଦେମା। ଏସବୁକେ ଆମେ ଇହାଦେ ଚମଚରେ ଏନ୍ତା ମିକ୍ସ କରିଦେମା, ଯେନ୍ତା ମସଲା ଆଉ ଆଲୁ ଚନା ସବୁ ମିକ୍ସ ହେଇଯିବା। ଦେଖୁନ୍ ବହୁତ ହି ଟେଷ୍ଟି ଚଟପଟା କଞ୍ଚା ମଟର ଚନାର ଚାଟ୍ ବନିଗଲା। ଆମେ ଇହାଦେ ଖାଇବାର୍ ଲାଗି ଗୋଟେ ପ୍ଲେଟ୍ରେ ବାଢ଼ି ଦେମା ଚାଟ୍କେ। ଏଥିରେ ମୁଇଁ ତାର ଉପରେ କିଛି ମିକ୍ସଚର୍ ଦେଇ ଦଉଛେ, ଆପଣମାନେ ପାପଡ଼ ବି ଦେଇପାରିବେ। ଆପଣମାନେ ଏଇ ଚାଟ୍କେ ସନ୍ଧ୍ୟାରେ ବି ଖାଇପାରିବେ, ସକାଳ ନାସ୍ତାରେ ବି ଖାଇପାରିବେ। ବହୁତ ହି ଝଟପଟ ଆଉ ଜଲ୍ଦି ବନସି, 10 ମିନିଟ୍ରେ ହିଁ ବନି ଯାଏସି ଚାଟ୍ଟା। ବି ଚାଟ୍ ବନଉନ୍, ଖାଉନ୍ ଆଉ କମେଣ୍ଟରେ କହୁନ୍ ଯେ ଗ୍ରୀନ୍ ମଟର ଚନାର ଚାଟ୍ଟା କେନ୍ତା ଲାଗଲା ଯେ।